Hello friend, welcome to ମୋର ଚ୍ୟାନେଲ୍। ତ ଫ୍ରେଣ୍ଡ, ଫେର୍ ଗୁଟେ ନୂଆ ଭିଡିଓ ନେଇକରି ଆସିଛେଁ। ତ ଆଜିର୍ ଭିଡିଓ ଛୋଟିଆ ଟ୍ରିକ୍ ଗୁଟେ ହେ, ସବସ୍କ୍ରାଇବ୍ କେନ୍ତା କରି ବଢ଼ାସନ୍। ତ ଫ୍ରେଣ୍ଡ, ଡେରି ନାଇଁ କରୁ, ଚାଲ ଭିଡିଓଟାକେ ଷ୍ଟାର୍ଟ କରିଦେମା। ତ ଫ୍ରେଣ୍ଡ, ଡେଲି 50ରୁ 100ଟା ସବସ୍କ୍ରାଇବ୍ ବଢ଼େଇ ପାରବ। ତ ଫ୍ରେଣ୍ଡ, ଫେସବୁକ୍ ଓପନ୍ କରି କରି ସର୍ଚ୍ଚ ନେ ଲେଖ ୟୁଟ୍ୟୁବ୍ ସବସ୍କ୍ରାଇବର। ଲେଖି ସାରଲା ପରେ ୟୁଟ୍ୟୁବ୍ ସବସ୍କ୍ରାଇବ୍ ଜଏନ୍ ନେ କ୍ଲିକ୍ କରିଦିଅ। କ୍ଲିକ୍ ହେଇ ସାରଲା ପରେ ଟିକେ ଉପରକେ ଖସରା ହ। ତ ଫ୍ରେଣ୍ଡ, ଏନେ ଦେଖି ପାରୁଥିବ, ଗୁଟେ ଲାଇକ୍ କର, କମେଣ୍ଟ ବକ୍ସକେ ଯାଇକରି ସବ୍ ଭର୍ସେସ୍ ସବ୍ ଲେଖ। ତାରପରେ ତମର ଚ୍ୟାନେଲର ଲିଙ୍କ୍ କପି କରି କରି ପେଷ୍ଟ କରିଦିଅ ଏଇନେ। ଯେନ୍ ଇନବକ୍ସ ମୁଇଁ ଲେଖିଥିବା ତାର ସଙ୍ଗେ ଚାଟ୍ କରବ ଆଉ ସବ୍ ଭର୍ସେସ୍ ସବ୍ ଲେଖବ। ତ ଫ୍ରେଣ୍ଡ, ଆଜିର୍ ଟ୍ରିକ୍ଟା ଇଟା ହେ ଯେ କି ତମେ ତାର ଚ୍ୟାନେଲ୍ ସବସ୍କ୍ରାଇବ୍ କରବ, ତମର ଚ୍ୟାନେଲ୍ ସେ ସବସ୍କ୍ରାଇବ୍ କରବା। ତ ଫ୍ରେଣ୍ଡ, ଭିଡିଓଟା ଏତ୍କି ଥିଲା। ଭିଡିଓ ଯଦି ଭଲ୍ ଲାଗଲା ବେଲେ ଚ୍ୟାନେଲ୍କେ ଗୁଟେ ସବସ୍କ୍ରାଇବ୍, ଭିଡିଓକେ ଗୁଟେ ଲାଇକ୍ କରିଦିଅ।